ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ। ଆଜିର ବ୍ଲଗ୍ ଷ୍ଟାର୍ଟ କର୍ମା ଇଭିନିଂ। ଦେଖୁନ୍ କେନ୍ତା ମାରୁଛେ ପ୍ରିନ୍ସ ମତେ। ବହୁତ୍ କେ ଚଢ଼ି ଗଲାନ, ଠିଆଡ଼ ହେଲାନ। ଦେଖୁନ୍ ଏଖେନ୍ କେନ୍ତା ଠିଆ ହେଇଛେ ପ୍ରିନ୍ସ ଆମର ଏଖେନ୍। ନିଜେ ନିଜେ ଠିଆ ହେଇଯାଉଛେ। ଆମର ଦାନ୍ତୁ ଠିଆ ହେଇଛି। ଦେଖୁନ୍, ବାପା ଆସିଲେ। ବାବୁ। ଏ ବାବୁଲୋ। ବାବୁ। କେନ୍ତା ମାରୁଛେ ମତେ। କଣ ବେ? କଥା ହଉନି। ଏ ବାବୁ, ବୋତଲଟା କେନେ ଧରିଛି ଗୋ? ଧରିଛି ବୋତଲ ପରା, ଦେଖ ବଦମାସ କେମିତି ହଉଛି। ଏ ବାବୁ, ତୁମେ ବଡେ ବଦମାସ ହଉଛ। ଛାଡ଼ି ଦିଅ, ଛାଡ଼ି ଦିଅ। ଏ ବାବୁ, ବାବୁଲୋ। ଏଖେନ୍ ଫିର୍ ଦେଖାମୁ, ଆମର୍ ଘରର୍ କାମ୍ ବୁତା ଷ୍ଟାର୍ଟ ତ ନିହା କରୁ, ଏଖେନ୍ ଷ୍ଟାର୍ଟ କରମୁ, ଚୁଲା ଚୁଲି ଲଗାମୁ, ଘର ଦୁଆର ବି ସଫା ସୁତର ଟିକେ କରବି। ମାୟୁଚ୍। ଗଲୁ। ଦେଖୁନ୍ ଫ୍ରେଣ୍ଡ, ଏଖେନ୍ ପ୍ରିନ୍ସ ଖେଲୁଛେ। ବୁଲି ବୁଲି ଯାଇଥିଲା, ଏଖେନ୍ ବୁଲି କରି ଆଇଲୁନୁ ଆମେ ଏଖେନ୍ ପ୍ରିନ୍ସ ସାଙ୍ଗେ। ମାୟୁଚ୍। ଆବା, ଆବା, ଆବା। ଥଣ୍ଡା ଧରି ଦେଇଛେ ବହୁତ। ଆବା, ଆବା, ଆବା। କେତେଟା ହେଇଯାଇଥିଲେ ବାପାଲେ। ବାପାର କେତେ ବାଲି দি ଘିଅ ଭାଲି ଦେଇଥିଲେ ବାପା, ଘିଅ ଭାଲି ଯାଇଥିଲେ ଆମର ଗଲୁ ବାପାର ଘିଅ ଭାଲି ଯାଇଥିଲେ। ଆଦା, ଦେଖା, ଦେଖା, ସଫା କରିଦବା ଦେ। ଓ ଲେ ବାପା, ଓ। ଗୋଲୁ ବାପା ଆମଲୋ, ହଗଲୁ ବାପା ଆମଲୋ, ଚୁନୁ ବାବୁ ଆମଲୋ, ନାଚୁ ବାବୁ ଆମଲୋ। ଆଉ ନାଚି ଦେ ବାପା, ନାଚି ଦେ, ନାଚି ଦେ, ନାଚି ଦେ, ନାଚି ଦେ, ନାଚି ଦେ। ଏଟା ବାଜବ, ଏଟା ଖରାପ ହେଇଯିବ ପା, ହେଲା। ନାଚି ଦେ, ନାଚି ଦେ। ଏ ଯାଅ, ଟି, ଟି, ଟି। ଓଲେ। ଗଲୁ ବାପା ଆମଲୋ, ଗୁନୁ ଗୁନୁ ହେଇଯାଏଲେ। ତାଇ, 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 ତାଇ। ବାବୁ ଆମର ଠିଆ ଯିବ, ଠିଆ ଯିବ, ଠିଆ ଯିବ, ଠିଆ ଯିବ, ଠିଆ ଯିବ। ଠିଆ ଯିବ, ଠିଆ ଯିବ, ଠିଆ ଯିବ। ଏଇ ରେ। ଠିଆ ଯିବ, ଠିଆ ଯିବ। ଏ ଛେନା। ଗଲୁ, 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 ଗଲୁ। ଏଇ, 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 ଏଇ। ଉଠିଗଲା, ଉଠିଗଲା ରେ, ବାବୁ, ବାବୁ ରେ। ଆଉ ଥରେ, ଆଉ ଥରେ, ଆଉ ଥରେ। ମୁଇଁ ପାଏନ୍ ବସେଇ ଦେଇଛେଁ, ପାଏନ୍ ଗରମ୍ ହେଇ ସାରଲେ ଚାଉଲ୍ ଲଗେଇଦେବି। ତାପରେ କାଣା ଦାଇଲ୍ ଟିକେ ବସେଇଦେବି, ଆଉ କିଛି ଭଜା ଗୁଟେ ବନେଇଦେବା ଆଜି ନା। ବାବୁ। ଗୋଲୁ, ରଖ ବେଟା। ଗୋଲୁ ଧନ। ଲାଇଟ୍‌ର ମାନେ ତ କେମିତି ଲଗେଇଛ ଯେ କଷ୍ଟରେ ଆସୁଛି। ଏ ଲାଇଟ୍ ମୁଁ ଆଉ ନା, ଆଉ ଗୋଟେ ଏଇନେ ଗୋଟେ ଏଇ ଲାଇଟ୍ ସେ ଲମ୍ବା ଲାଇଟ୍ ଆଣବା। ଦେଖୁନ୍ ଫ୍ରେଣ୍ଡ, ଏଖେନ୍ ପ୍ରିନ୍ସ ଆମର୍ ସେଲୋଟେପ୍ ଧରିଛେ, କାଣା କରବା ଯେ ଦେଖବା ଏଖେନ୍। କାଣା କରବ ବେଟା ଏଇଟା? ପ୍ରିନ୍ସ? ଏ ଗୋଲୁ? ଗୋଲୁ ବାପା? ଦେଖୁନ୍, ସେ ଦେଖୁଛେ ଉପର ଦେଇ। ଦେଖୁନ୍, ସେଟା ତାର ଜାଗା ହେ। କଥା ଲାଗୁଛେ ଟେପ୍ ସାଙ୍ଗେ। ଆଃ, ଆଃ। ସେ ଭାବୁଛେ, ମୁଇଁ କାଣା କରିବି, ସେ ଉପରକେ ଚଢ଼ବି କି କେନ୍ତା? ସେନେ ଚଢ଼ି କରି ସେ ଦର୍ପଣ ଥି ଦେଖସି ନିଜର ସକଲକେ। ଦେଖୁନ୍ କେନ୍ତା ଚୁପଚାପ ବସି ଦେଇଛେ, ଏନ୍ତା କିଛି ନିହା ଜାନେ। ଆଉ ଟିକେ ବଦମାସ ହେସି ବେଶୀ, ଲେକିନ୍ କାଣା କଥା ଟିକେ ତବିୟତ୍ ଠିକ୍ ନାଇଁନ ଏଖେନ୍। ଥଣ୍ଡା ଟିକେ ଧରି ଦେଇଛେ ତାକେ। ଦେଖୁନ୍ ସାଙ୍ଗମାନେ, ଏଖେନ୍ ସେ ଚଢ଼ି ଯିବା ସେ ଉପରକେ। କାଣା କରବା, ଛୋଟ ଛୁଆ ଏ। ତ ବଦମାସି ହେଲେ ବି ତାର୍ ଇଟା ଟାଇମ୍ ଏ, ତାର୍ ଇଟା ବୟସଟା ଏନ୍ତା ଏ। ଦେଖୁନ୍ କେନ୍ତା ଛିକି ଦଉଛେ। ଆରେ ଥଣ୍ଡା ଦେଖୁନ୍ କେନ୍ତା ଉତ୍ପାତ ହଉଛେ, ଦେଖୁନ୍ କେନ୍ତି ପଲାବା ଏଖେନ୍। ତାର୍ ମା ନିକେ ପଲାବା ଏଖେନ୍। ଏ ମାୟୁ, ଧର, ଧର, ଧର। ଆ। ପଲେଇଲେ ଗୋଲୁ ବାପା ଆମଲୋ, ଆଛି ଗଲେ ରେ, ଆଛି ଗଲେ ରେ, ଆଛି ଗଲେ ରେ, ଆଛି ଗଲେ।